ନମସ୍କାର, ମୋର୍ ଭାଷା ନ୍ୟୁଜ୍‌କେ ଆଜି ଆମେ ସ୍ୱାଗତ କରୁଛୁ। ତ ବର୍ତ୍ତମାନ ଆମେ ଅଛୁଁ ଆଶା ଏନଜିଓ ସଂସ୍ଥା ପକ୍ଷରୁ ଯେନ୍ ଖୋଲା ଯାଇଥିବା ଆଶା ଗ୍ରାମୀଣ ଦୁକାନ। ଇନେ ଆପଣମାନେ ଦେଖିପାରୁଥିବେ ଅନେକ ଜିନିଷ, ଯେନ୍ଟା ହାତ ତିଆରି ଜିନିଷ, ମାନେ ହଳଦୀ ଗୁଣ୍ଡ ହେଲା, ଅଟା ହେଲା, ଅନେକ ପ୍ରକାର ଚାଉଳ ମାନେ ହେଲା, ଯେନ୍ଟା ମାର୍କେଟରେ ଭଲ ଭାବେ ନାଇଁ ମିଲବାର, ତ ଇନେ ସବୁବେଳେ, ମାନେ ଭଲ ଭାବେ ଇନେ ଆଭେଲେବଲ ମିଲୁଛେ। ଆଉ ବିଭିନ୍ନ ପ୍ରକାର ଜିନିଷ ଯେନ୍ଟା କି ଆମର ଏସଏଚଜି ମହିଳା ମାନେ ଇନେ ନିଜେ ହାତେ ତିଆରି କରି କରି ସେ ସବୁ ଜିନିଷ ବନଉଛନ୍ ଇନେ। ଆଉ ଲୋକ ଅରିଜିନାଲ ଜିନିଷ ପାଇ ପାରୁଛନ୍। ଅରିଜିନାଲ ମାନେ ଯେନ୍ଟା ଆଜିକାଲି ଦେଖୁନ୍, ମାର୍କେଟରେ ଅନେକ ଜିନିଷ କେମିକାଲ ଫେମିକାଲ ଦୁନିଆ ଭର ଡୁପ୍ଲିକେଟ ସାମାନ ମାନେ ଆସି ସାରିଲା। ତ ବର୍ତ୍ତମାନ ଅରିଜିନାଲ ଜିନିଷ ଆପଣମାନେ ପାଇପାରବେ ଏଇ ଜାଗାକେ ଆସି। ଆଉ ପୁରା ଶୁଦ୍ଧ ଜିନିଷ, ଦେଶୀ ଜିନିଷଟା ଯେନ୍ଟା ହାତେ ତିଆରି କରି କରି ମହିଳା ମାନେ ଏନେ ଆନିକରି ଦଉଛନ୍। ଆଉ ନିଜେ ବି ବହୁତ ଲାଭ ପାଉଛନ୍। ଅନେକ ଜିନିଷ ସେମାନେ ନିଜେ ମାନେ ସ୍ୱାବଲମ୍ବୀ ହଉଛନ୍ ଅନେକ ଏସଏଚଜି ମହିଳା। ଆଉ ଇନେ ଯେନ୍ ଆମର ଅଛନ୍, ଓନର ଅଛନ୍, ତାଙ୍କୁ ପଚରାମା କାଣା କାଣା ଏଇ ସବୁ ଜିନିଷ ବିକ୍ରି ହଉଛେ ଆର୍ କେନ୍ତା କେନ୍ତା ରହୁଛେ। ସ୍ୱାଗତ କରୁଛୁଁ ଆମର ମୋର୍ ଭାଷା ଚ୍ୟାନେଲ। ନମସ୍କାର, ମୋର୍ ନାଁ ମିଲି ପଟ୍ଟନାୟକ। ମୁଇଁ ଜାଡେନ ଫାର୍ମର ପ୍ରଡ୍ୟୁସର କମ୍ପାନୀର ବିଓଡି ଅଛେଁ। ଆଉ ଏଟା ଆମର୍ ଆଶା ଏନଜିଓରୁ ଆମର୍ ଆଶା ଗ୍ରାମୀଣ ଦୁକାନ ଖୋଲା ହେଇଛେ, ଯେନ୍ଟା କି ନାବାର୍ଡର ସହାୟତାରେ ଆଶାର ପରିଚାଳିତ ଦ୍ୱାରା ଏଟା ଖୋଲା ହେଇଛେ। ଆଉ ଏଥିରେ ଆମର୍ ଓନ୍ଲି ଖାଲି ମିଲେଟ୍‌ର ଯାହା ବି ପ୍ରଡକ୍ଟ ସବୁ ଆମେ ମାର୍କେଟିଂ କରୁଛୁ। ତ କାଣା କାଣା ଏନେ ବିକ୍ରୟ ହଉଛେ, କାଣା କାଣା ଏ ସବୁ ଜିନିଷ କେନ ଆସୁଛେ, ଏ ସବୁ ବିଷୟରେ ଟିକେ କୁହ। ଏଟା ଆମେ ଆମର୍ ଯେତେ ବି ପ୍ରଡକ୍ଟ ଅଛେ, ଏସଏଚଜି ମା ମାନକୁ ନେଇ ଟ୍ରେନିଂ ଦିଆଯାଏସି ଫାର୍ଷ୍ଟ। ସେମାନକେ ଟ୍ରେନିଂ ଦେଲା ପରେ ସେମାନେ ଏଇ ସବୁ ଜିନିଷ ତିଆରି କରସନ୍। ତିଆରି କରି କରି ତାପରେ ଆମେ ବଜାରରେ ବି ମାର୍କେଟିଂ କରୁଛୁ, ଆଉ ଆମର୍ ଇ ଦୁକାନରେ ବି ଯାହା ମାର୍କେଟିଂ ହଉଛେ। ଆଉ ଯେତେ ବି ନାବାର୍ଡର ଆଉ ଓରମାସ୍‌ର କି ଯାହା ବି ବିଭିନ୍ନ ପ୍ରକାର ଯେନ୍ ମେଲା ମାନେ ହେସି, ବଲାଙ୍ଗୀର ହଉ କି ବାକି ଯେତେ ବାହାରେ ବି ହେସି, ସବୁଥିରେ ଆମର୍ ଏଇ ପ୍ରଡକ୍ଟ ନିଏ କରି ସେନେ ଆମେ ମାର୍କେଟିଂ କରସୁଁ ମେଲା ମାନକେ ବି। ତ କେନ୍ତା କାଣା ଲାଭବାନ ହଉଛନ୍ ଯେନ୍ ଏସଏଚଜି ମହିଳା ମାନେ ଆପଣଙ୍କୁ ମାନେ ଦଉଛନ୍ ପ୍ରଡକ୍ଟ ତିଆରି କରି କରି, ତ ଆପଣ ଲୁଜ୍ ମେଟେରିଆଲ ତାଙ୍କୁ ଯୋଗେଇ ଦଉଛନ୍ କି ସେମାନେ ନିଜେ ଇଏ କରସନ୍? ସେମାନେ ମେଟେରିଆଲ ଆମେ ଦେସୁଁ, ଲେକିନ୍ ସେମାନେ ଯେତେ ବି ଟ୍ରେନିଂ ଦେଲା ପରେ ଯାହା ବି କରୁଛନ୍, ସେମାନେ ଇଥିରେ କିନି ନିଜର ବି ମେଟେରିଆଲ ତିଆରି କରି କରି ସେମାନେ ବି ନିକେ କିଛି ଜିନିଷ ନିଜେ ଦୁଇ ପଇସା କମେଇ ପାରୁଛନ୍, ରୋଜଗାର କରି ପାରୁଛନ୍ ଅଲଗା ଜାଗାରେ ଇଏ କରିକିନା। ଆର୍ ଆମକେ ବି ଯେନ୍ ପ୍ରଡକ୍ଟ ଦେସନ୍, ତ ଆମେ ବି ସେମାନକେ କିଛି ଇଟା ବୋଇଲେ ଯୋଗେଇ ଦେସୁଁ, ଯେନ୍ଥିରେ ସେମାନେ ବି ଦୁଇ ପଇସା କମେଇ କରି ନିଜେ ପେଟ୍ ପୁସି ପାରସନ୍ କି ଏନ୍ତା। ମାନେ ସାମାନ ଯେନ୍ଟା ଦେସନ୍, ସାଙ୍ଗେ ସାଙ୍ଗେ ସେ ପଇସାଟା ନେଇ ଯାସନ୍ କି ଏନ୍ତା, ତାଙ୍କର କିଛି ଟାର୍ଗେଟ ରହିଛେ, ସମୟ ସୀମା କିଛି ରହିଛେ କି ସାଙ୍ଗେ ସାଙ୍ଗେ ପଇସା ନେଇ ଯାସନ୍? ହଁ, ଏ ପ୍ରଡକ୍ଟର ଯାହା ବି କାମ ସରବା ଯେତେବେଲେ ବି ବୋଇଲେ ସେ ହିସାବରେ ସେମାନକେ ଦିଆଯାଏସି ପଇସାଟା। ମାନେ କାଣା କାଣା ଆଇଟମ ମାନେ ରହୁଛେ, ଆଇଟମର ନାଁ ଟିକେ କହେବେ? ଆଇଟମର ନାଁ ଯେନ୍ତା କି ମାଣ୍ଡିଆ ଚୁନା ହେଲା, ତାପରେ ଆମର୍ ଗୁର୍ଜି ରାଇସ୍ ହେଲା, କୋଦୋ ରାଇସ୍ ହେଇଗଲା, ତାପରେ ଆମର୍ ମିଲେଟ୍ ମିକ୍ସଚର ହେଲା, ହଲ୍ଦି ପାଉଡର ହେଲା, ଦାଲି ହେଲା, ତାପରେ ଆମର୍ ମକା ଗୁଣ୍ଡ ବି ହେଲା। ତାପରେ ଇନେ ଦେଖି ପାରୁଥିବେ, ଆମେ ଦୁକାନରେ ଆଭେଲେବଲ ସବୁ ରଖିଛୁଁ। ମିଲେଟ୍ ମିକ୍ସଚର ବି ନିଜେ ସେମାନେ ଇଟା କରୁଛନ୍, ଯେହେତୁ ମିକ୍ସଚରଟା ଆମେ ନର୍ମାଲ ବି ହେନ୍ତା ବି ଖାଇ ପାରମା। ଆଉ ହେଲ୍ଦି ଫୁଡ ଯେହେତୁ ରାଗି ଏବେ ତ ତାର ବହୁତ ଚାହିଦା ଅଛେ, ଆଉ ଇଟା ସିଜନ ବି ଏନ୍ତା ଅଛେ, ତ ରାଗିର ଏବେ ବେଶୀ ପାଉଡର ନେଇକରି ଆମର ସରଗମ ଅଟା ବି ଅଛେ, ଏ ସବୁ ଜିନିଷ ତିଆରି କରୁଛୁ। ତ ଦେଖୁଥିଲେ ଭଉଣୀ ଜଣକ କେନ୍ ଭଳିଆ କହୁଥିଲେ, କେତେ ସୁନ୍ଦର ଭାବେ। ଆଜି ଡେଟ୍‌ରେ ଦେଖୁନ୍, ମହିଳା କାହାରନୁ କେବେ କମ୍ ନାଇଁ ନ ବୋଲିକରି ଦର୍ଶେଇ ଦେଇଛନ୍। ଅନେକ ମହିଳା ମାନେ ନିଜେ ବି ଅନେକ ବିଜନେସ୍ କରି କରି ସ୍ୱାବଲମ୍ବୀ ହେଇପାରୁଛନ୍। ଆଉ ସେ ଯୁଗ ଗଲା, ସେ ପୁରୁଣା ଯୁଗ ଗଲା। ଆପଣ ଯେନ୍ଟା ଦେଖୁଥିଲେ ଆଗରୁ ଝିଅ ମାନେ, ବୋହୂ ମାନେ ଯେନ୍ଟା ଘରେ ଖାଲି ଚୁଇଲ ଫୁକରା କାମ କରୁଥିଲେ, ନିଜର ରନ୍ଧା ବଢା କାମ ଖାଲି କରୁଥିଲେ, କିନ୍ତୁ ଆଜି ନିଜେ ବିଜନେସ୍ କରି ପାରସନ୍ ଆଉ ଆଗକେ ବଢି ପାରସନ୍ ବୋଲିକରି ଗୁଟେ ଉଦାହରଣ ସାଜିଛନ୍। ତ ଆପଣ ମାନେ ଆସୁନ୍ ଇ ଦୁକାନକେ ଆଉ ଦେଖୁନ୍ କେନ୍ତା କାଣା ଜିନିଷ ମାନେ ରହୁଛେ, ପୁରା ଅରିଜିନାଲ ପୁରା। ମାର୍କେଟରେ ଯେନ୍ ଡୁପ୍ଲିକେଟ ସାମାନ ମାନେ ମିଳାମିଶା କରି କରି ଯେନ୍ଟା କେମିକାଲ ଫେମିକାଲ ଦୁନିଆ ଭର ଜିନିଷ ମିଶିକରି ରହୁଛେ, ତ ଇନେ ଅରିଜିନାଲ ନି, ପୁରା ଦେଶୀ ହାତେ ପ୍ରସ୍ତୁତ କରି କରି ଇନେ ଆଣିକରି ଦଉଛନ୍। ଆଉ ଅନେକ ଲୋକ ଇନେ ସ୍ୱାସ୍ଥ୍ୟ ବି ଠିକ୍ ରହୁଛେ। ଆପଣ ଯେନ୍ଟା ଇନର ୟୁଜ୍ କରୁଛନ୍ ସାମାନ ମାନେ, ସେନେ ଲୋକେ ବ୍ୟବହାର କଲା ପରେ ତାଙ୍କର ସ୍ୱାସ୍ଥ୍ୟ ବି ବହୁତ ସୁନ୍ଦର ଭାବେ ରହୁଛେ। ଖରା ମାସ ଯେନ୍ଟା କି ଟିଟଲାଗଡ଼ ଅଞ୍ଚଳକେ ତତଲାଗଡ଼ ବୋଲିକରି ଲୋକ କହେସନ୍। ଆଉ ଏବେ ତରସର ହେଇକରି ସବୁ ଛାଇ ଜାଗା ମାନକୁ ଖୁଜବେ, ଆଉ ବିଭିନ୍ନ ପ୍ରକାର ଥଣ୍ଡା ମାନେ, କୋଲ୍ଡ ଡ୍ରିଙ୍କସ୍ ମାନେ ଭୀଷଣ ପିଉନ୍, ଆପଣ ମାନକୁ ମନା ନାଇନ, କିନ୍ତୁ ମାଣ୍ଡିଆ ଯାଉ ଯେନ୍ଟା, ମାଣ୍ଡିଆ ଯାଉ ଭଳିଆ ଜିନିଷଟେ ଅଛେ, ସେଟା ପିଇଲେ ପେଟ୍ ଥଣ୍ଡା ରହେସି, ସ୍ୱାସ୍ଥ୍ୟ ବି ବହୁତ ବଢିଆ ରହେସି। ତ ଏଇଟା ମାଣ୍ଡିଆ ଯାଉ ବି ଆଭେଲେବଲ ଅଛି। ଆମର ସାଙ୍ଗେ ଜଣେ ଭାଇ ବି ଅଛନ୍, ଆଉ ଇ ଦୁକାନରେ ସେ ଓନର ହିସାବରେ ରହୁଛନ୍। ତ ଆମେ ସିଧାସଳଖ ପଚରାମା କେନ୍ତା କାଣା ପ୍ରଡକ୍ଟ ରହୁଛେ ଆର୍ କାଣା କାଣା କହେବେ। ମୋର୍ ଭାଷା ନ୍ୟୁଜ୍‌କେ ନମସ୍କାର, ମୋର୍ ନାଁ ତନ୍ମୟ ଘିବେଲା। ମୁଇଁ ଇନ ଆମର ବିଜନେସ୍ ମ୍ୟାନେଜର ହିସାବେ ଅଛେ ଜାର୍ଡେନ୍ ସାହୁ କମ୍ପାନୀରେ। ଆଉ ଆମର ଏଇ ନାବାର୍ଡ ତରଫରୁ ଏଇଟା ମାନେ ସବୁ ଆସିଛେ। ଆଉ ଆପଣ ମିଲେଟ୍ର ମିକ୍ସଚର ପାଇବେ, ମିଲେଟ୍ ମାଣ୍ଡିଆ ପାଇବେ, କୁଟାଟା ମାଣ୍ଡିଆ ଚୁନା ପାଇବେ, ମିଲେଟ୍ର ଆମର ବାଜରା ପାଇବେ, ଆମର ସରଗମ ପାଇବେ, ଆମର କାଙ୍ଗୁ, ଗୁର୍ଜି ରାଇସ୍, କୋଦୋ, ଏସବୁ କିଛି ପାଇପାରିବେ। ଆଉ ମାଣ୍ଡିଆ ମିଲେଟ୍ ଆମେ ଯେନ୍ଟା କହୁଛୁଁ, ଆପଣମାନେ ଖରା ମାସେ ପଖାଲ କରିକରି ଖାଇପାରବେ, ସକାଲୁ ଭଲ୍ ରହେସି, ଭିଟାମିନ୍ D ମିଲୁଛେ। ଆଉ ମିଲେଟ୍ର ଅଟା ରହୁଛେ, ସେଟା ସବୁ ମିକ୍ସ କରିକରି ଖାଇବେ ବେଲେ ବଡି ମାନେ ହେଲ୍ଥ ରହେସି, ସେଟା ମାନେ ସବୁ କିଛି। ଆଉ ଆପଣ ମାନେ ଇନ ସବୁ କିଛି ପାଇପାରବେ ଅଲ୍ ଟାଇମ୍ରେ। ଯେନ୍ଟା ମାର୍କେଟରେ ଆଜିକାଲି ବହୁତ ଗୁଡେ କେମିକାଲ ପଦର ହେଇଗଲାନ, ତ ଏଇଟା ଦେଶୀ ହିସାବରେ? ହଁ ଆଜ୍ଞା, ଦେଶୀ ହିସାବରେ ସବୁ ମିଲୁଛେ, ଆଉ ଭଲ୍ ରେଟ୍ରେ ମିଲୁଛେ ଏଠାନ। ହଁ। ତ ଦେଖୁଥିଲେ ଭାଇ ଜଣକ କେନ୍ ଭଳିଆ କହୁଥିଲେ, ଆଉ ସେ ଭଉଣୀ ବି କେନ୍ତା ସୁନ୍ଦର ଭାବେ କହୁଥିଲେ। ତ ଇ ଯୋଗାଯୋଗ କରବେ, ଯେନ୍ ନମ୍ବର ଦେଖୁଛନ୍, ଇ ନମ୍ବରରେ ଆପଣ ଯୋଗାଯୋଗ କରିପାରବେ। ଏଇ ଦୁକାନର ପରିଚୟ ଯେନ୍ଟା ଆମର ଟିଟଲାଗଡ଼ ବ୍ଲକ ଅନ୍ତର୍ଗତ ଦେସିଲ ଗ୍ରାମ ପଞ୍ଚାୟତ, ଯେନ୍ଟା କି ଆମର ଟିଟଲାଗଡ଼ରୁ ସିଧା ଆମେ ଯିମା ବେଲଗାଁ ରାସ୍ତାରେ ଯେନ୍ଟା ରହୁଛେ। ତ ବେଲଗାଁ ରାସ୍ତାର ଆମର ଯେନ୍ ଦେସିଲ ଗାଁ ଅଛେ, ସେ ଗାଁର ପୁରା ଛକେ ଛକେ ମେନ୍ ରୋଡରେ ପୁରା ଏଇ ଦୁକାନଟା ଅବସ୍ଥିତ ଅଛେ। ଆଉ ଏଇ ନମ୍ବର ଯେନ୍ଟା ଆପଣ ଦେଖୁଛନ୍, ଏଇ ନମ୍ବରରେ ବି ଆପଣ ଯୋଗାଯୋଗ କରିପାରବେ। ତ ଆମର ଚ୍ୟାନେଲ ମାଧ୍ୟମରୁ ଯେନ୍ଟା ଆମେ ଆରମ୍ଭ କରୁଛୁଁ ପ୍ରତିଭା ପରିଚୟ, ତ ଇଟା ବି ଗୁଟେ ପ୍ରତିଭା ବୋଇଲେ ଚଲବା, ଯେନ୍ଟା କି ଶିଳ୍ପ ବ୍ୟବସାୟ ହେଲା, କଣ୍ଠଶିଳ୍ପୀ ହେଲା, ଅନେକ ଯାହା ବି ଯାହା କଳା ଉପରେ ଯାହା ବି ଅଛେ, ତ ଆପଣ ଆମର ଯେନ୍ ତଲେ ଦେଇଥିବା ଯେନ୍ ନମ୍ବର ଯେନ୍ଟା ଚାଲୁଛେ ଦେଖୁଛନ୍ ଆପଣମାନେ ସିଧାସଳଖ, ସେ ନମ୍ବରରେ ଆପଣ ଆମକୁ ଯୋଗାଯୋଗ କରୁନ୍ ଆଉ ନିଜର ପ୍ରତିଭାକେ ପରିଚୟ ସୃଷ୍ଟି କରୁନ୍। ଆଉ ଦେଖୁନ୍, ଇ ଭଳିଆ ଯେନ୍ ଦୁକାନ ଅଛେ, ଏନ୍ତା ଆପଣମାନେ ବି ଆସିକରି ନିଜେ ଯଦି ବ୍ୟବସାୟ ଆରମ୍ଭ କରବାର୍ ଲାଗି ଚାହେବେ, ତ ଆସିକରି ଇନୁ ପ୍ରଡକ୍ଟ ବି ନେଇ ପାରବେ। ଆର୍ ଇନେ ଟ୍ରେନିଂ ବି ଦଉଛନ୍ କେତେ ସୁନ୍ଦର ଭାବେ, ଆପଣ ସେ ଟ୍ରେନିଂରେ ବି ଆପଣ ଅଂଶଗ୍ରହଣ କରିକରି ଇନେ ଟ୍ରେନିଂ ବି ନେଇ ପାରବେ। ତ ଆପଣ ଦେଖୁଥିଲେ ଆପଣଙ୍କର ଅଞ୍ଚଳର ଭାଷା, ମୋର ଭାଷା ନ୍ୟୁଜ୍, ସମସ୍ତଙ୍କର ଅଧିକାର।